ବର୍ଷେ ପାଖାପାଖି ହେଇଗଲା ଭିଡିଓ କାଁଜେ ନି ବନେଇଥାଇ ଯେ, ଚାଲ ତୁମକେ ମାନକେ ଆଗକେ ବତଉଛେଁ। ତ ହେଲୋ ଗାଇସ୍, ସମସ୍ତଙ୍କେ ମୋର୍ ଜୁହାର। କେନ୍ତା କେନ୍ତା ଅଛ ସଭେ? ଆଶା କରୁଛେଁ ସଭେ ଭଲ୍ ଥିବ, ମୁଇଁ ବି ବହୁତ ଭଲ୍ ଅଛେଁ। ତ ଭିଡିଓ କଣ୍ଟିନ୍ୟୁ କର। ଆଉ ଫାଇନାଲି 1.5 ବର୍ଷ ବାଦ୍ ଭଗବାନ ମୋର୍ ଉପରେ କୃପା କରଲେ। ଆଉ ଫାଇନାଲି 1.5 ବରଷ ବାଦ୍ ମୁଇଁ ମା ହେବାର୍ ସୁଯୋଗ ପାଇଲି। ତ ମୁଇଁ ବହୁତ ଖୁସି ହେଲି। ଆଉ ଏତ୍କି ଦିନ୍ ଭିତରେ ମତେ ବହୁତ ପ୍ରୋବ୍ଲେମ୍‌ର ଫେସ୍ ହେବାର୍ ଲାଗି ପଡ଼ିଛେ, ବହୁତ ପ୍ରୋବ୍ଲେମ୍ ଫେସ୍ କରିଛେଁ ମୁଇଁ, ସେଥିର୍ ଲାଗି ଭିଡିଓ ବନଉ ନି ଥାଇ। ଆଉ କାଣା କାଣା ପ୍ରୋବ୍ଲେମ୍ ହେଇଥିଲା ଆଉ ବେବି ବୟ ୟା ବେବି ଗାର୍ଲ ହେଇଛନ୍ ଫିର୍ ବତାବି। ତ ଭିଡିଓ କଣ୍ଟିନ୍ୟୁ ଦେଖବ। ଆଉ ଇଟା ଦେଖ, ରନ୍ଧା ବଢ଼ା ମୁଇଁ ଷ୍ଟାର୍ଟ କରିଦେଇଥିଲି ନ, ଧାନ୍ ବଢ଼େଇଥିଲି ଯେ ତ ଆଦି ନିଆଁ ଲିଭି ଯାଇଛେ। ଆଉ ଇଟା ମୋର୍ ବାହାର ନଜାରା ଦେଖ ଟିକେ। ଆମର୍ ପୁରା ମୟା ଫଲି ଫଲି ପୁରା, ବର୍ଷା ଦିନେ କିଏ ଖାଏବା, ସବୁ ପାଚି ପାଚି ପଡୁଛେ। ଆଉ ଇଟା ଫୁଲ୍ ଦେଖ, ଆମର୍ ଫୁଲ୍ ଗଛ ଗୁଟେ ନିଜେ ନ ହେଇଥିଲା ଯେ ଫୁଲ୍ ଫୁଟି ଫୁଟୁଛେ। ଆଉ ଜହ୍ନି ଆଉ ଝୁନଗା ଦେଇଛନ୍ ମୋର୍ ଶ୍ୱଶୁର୍ ମାନେ। ଆଉ ଇଟା ଭେଣ୍ଡି ଆଉ ଆମର୍ କଦିର୍ ବି ହେଇଛେ ଦେଖ। ଆଉ ହେଟା ଗୁଟେ ହାଇବ୍ରିଡ୍ ବାଲା ଆଉ ଗୁଟେ ଦେଶୀ ବାଲା ପୁରା ଛୋଟ୍ ଛୋଟ୍। ଆଉ ମୁଇଁ ହସ୍ପିଟାଲ ଫତର୍ କିଛି ଏସବୁର ତ ଭିଡିଓ ନି କରି, ବାକି ମୁଇଁ କହିପାରବି, ଖାଲି ବତେଇ ପାରବି। ଆଉ ମୁଇଁ ଇଟା କାଁ କାଁ ପ୍ରୋବ୍ଲେମ୍ ଫେସ୍ କରଲି, କାଁ କଲି ସବୁ, ଆଉ ମୁଇଁ କିଛି ଏଥିର୍ ବି ଭିଡିଓ ନି ବନେଇ। ତ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ତ ଦେଖା ହେମା ନେକ୍ସଟ ବ୍ଲଗ୍‌ରେ।